ତ ଫେର୍ ଥରେ ମୁଇଁ ଇ ହପ୍ତାରେ ପହଞ୍ଚି ଯାଇଛେଁ ପ୍ରିୟମ୍ବଦାଙ୍କର ଘରକେ। ବହେନ, ଜୁହାର। ଜୁହାର। କେନ୍ତା, ଭଲ୍ ଅଛନ୍? ଭଲ୍ ଅଛେ। ଆର୍ ଆଜିର୍ କଲେକ୍ସନ ମାନେ ଦେଖୁନ୍, ପୁରା ଚକ୍ ଚକ୍ କରୁଛେ, ପୁରା ମସ୍ତ ସଜେଇକିରି ରଖିଛନ୍। ଆର୍ ବହୁତଟେ ଶାଢ଼ୀ ଆସିଛେ। ଦେଖୁନ୍, ଇ ସବୁ କଲେକ୍ସନ ଆଜି ଆମେ ଦେଖମା। ତ ଅଫର ଇଥର କିଛି ଅଛେ ଖାସ୍ କଲେକ୍ସନ? ଖାସ୍ କଲେକ୍ସନ ମାନେ ଡବଲ ବର୍ଡର ଶାଢ଼ୀ, ସେଟା 5500, 5400 ଆସବା। ଏ ବାବା, ବାବା, ବାବା! ବେଲେ ଏନ୍ତା ଟାଇପର କଲେକ୍ସନ ଦେଖମା। ହଁ। ତ ଚલો, ଲାଇକ୍, ସେୟାର, ସବସ୍କ୍ରାଇବ କରବା ଟିକେ ଆମର କହୁନ୍, ଆମର ୟୁଟ୍ୟୁବ ଫ୍ୟାମିଲିକୁ କେନ୍ତା କହବ ଯେ? ଆମର ଭିଡିଓଟା ଯଦି ଭଲ୍ ଲାଗବା ବେଲେ ଦାଦାଙ୍କର ଚ୍ୟାନେଲକେ ଲାଇକ୍ ଆଉ ସବସ୍କ୍ରାଇବ କରିଦେବେ। ଏକ ନମ୍ବର। ତ ଆଜିର୍ ଭିଡିଓ ମାନେ ସାନ୍ ଶାଢ଼ୀରୁ ଷ୍ଟାର୍ଟ ହେବା। ଦେଖୁନ୍, ସବୁଠାନୁ ପହେଲା କଲେକ୍ସନ ବିହାଘରିଆ ଦୌଡ଼ିତେ ଆସୁଛେ, ମାନେ ଲୋଗନ୍ ମାନେ, ଦେଖୁନ୍, ବେଶୀ ବ୍ୟବହାର ଯେନ୍ଟା ହେସି ବିହାଘର ଥି, ହେନ୍ତା ଟାଇପର ଶାଢ଼ୀ ଦେଖୁନ୍। ଇଟା 1600 ରେଞ୍ଜ ଅଛେ ନା? ହଁ। ଇଟା ଦାମ ନାଇଁ କମି? ନାଇଁ, ଇଟା ଯଦି ବିହାଘର ଲାଗି ନେବେ, ବେଶୀ ଟିକେ ନେବେ ବେଲେ ଦାମ କମ୍ ହେବା। କମ୍ ହେଇଯିବା? ହଁ, କମ୍ ହେଇଯିବା। ଦେଖୁନ୍, 1600 ଟଙ୍କାର ଭେରାଇଟି ଆପଣ ମାନେ ଦେଖୁନ୍। ଇଥର ବି ଟିକେ ନୂଆ ନୂଆ ଡିଜାଇନ ଆସିଛେ ଗଲା ଥର ଅପେକ୍ଷା। ଦେଖୁନ୍, 1600 ଟଙ୍କାରେ ନୂଆ ନୂଆ ଡିଜାଇନ ଆସିଛେ। ଦେଖୁନ୍, ଇ ସବୁ ଭେରାଇଟି ସବୁ 1600 ଟଙ୍କା ପଡ଼ବା। ଆର୍ ଆଜି ଆମେ କେତେ, 9000 ତକ୍ ଯିମା ନାଇଁ? ହଁ। 9000 ତକ୍ ଯିମା? ହଁ, 9500। 9500 ତକ୍ ଯିମା। ଦେଖୁନ୍, କଲେକ୍ସନ ମାନେ ଇ ସବୁ 1600 ଟଙ୍କା ଏ। ଫଟାଫଟ, ଫଟାଫଟ, ଧନାଧନ, ଧନାଧନ ଆପଣ ମାନେ ସବୁ କଲେକ୍ସନ ଦେଖୁନ୍। ଆରେ ବାପ ରେ, ଟରକ ବଟେ ଇଟା ବହେନ କରି ଟେକି ଆନି ପକେଇ ଆନିଛନ୍। ଦେଖୁନ୍, ଇଟା ଗୁଟେ ଅଲଗା ଡିଜାଇନ ହେ। ହଁ, ଇଟା 1700। 1700। ଗୁଟେ ସବୁ ଦେଖମା। ଦେଖୁନ୍, 1700 ବେଲେ କେନ୍ତା କାମ ହେଇଛେ ଦେଖମା। ଆରେ ବାହ, ଗୁଟେ ବଢ଼ିଆ ଡିଜାଇନ ଇଥର ଉତରେଇଛନ୍। ଇଟା ଧଡ଼ି ଅଛି। ଆଚ୍ଛା, ଇଥି ଧଡ଼ି କାମ ହେଇଛେ, ଡିଜାଇନ ବି ବହୁତ ମାନେ ବଢ଼ିଆ ଆସିଛେ। ଦେଖୁନ୍, ଗଲା ଥରନୁ ମାତ୍ର 1700 ଟଙ୍କା, 100 ଟଙ୍କା ଏତକା। ଇତାର କଲର ଭେରାଇଟି ଡିଜାଇନ ମାନେ ଦେଖ ତ, ସବୁ ଅଲଗା ଅଲଗା ଡିଜାଇନ ହେବେ କେନ୍ତା? ଡିଜାଇନ ଅଲଗା ଅଲଗା ଆସବା, କଲର ବି ଅଲଗା ଆସବା। କଲର ବି ଅଲଗା ଆସବା ନି? ହଁ। ଦେଖୁନ୍, 1700 ଟଙ୍କା ଶାଢ଼ୀ ଦେଖୁନ୍, ମହଙ୍ଗା ଶାଢ଼ୀ, ବଡ଼ ଶାଢ଼ୀ ଫେଲ୍ ହେଇଯିବା 1700 ଟଙ୍କାରେ ଯେନ୍ କିସମର ଶାଢ଼ୀ ମାନେ ଆସୁଛେ। ଦେଖୁନ୍, ଇଟା ବି ମିକ୍ସ ନୁହେଁ, ସେ ଜଡ଼ି ଜୁଡ଼ା ଆପଣ ମାନେ ନାଇଁ ଭାବବେ, ପିଓର ସୂତା ଏ। ଦେଖୁନ୍, ଭେରାଇଟି ମାନେ ଧଡ଼ି ସାଙ୍ଗେ ମିଲୁଛେ 1700 ଟଙ୍କାରେ। ବିହାଘରିଆ ଲାଗି ଏକ ନମ୍ବର କଲେକ୍ସନ, କାହିଁକି ବ୍ୟବହାର ଦଉନ୍ କି ନିଜେ ବି ବ୍ୟବହାର କରୁନ୍, ବଢ଼ିଆ ରହେବା। ଡେଲି ୟୁଜ୍ ଲାଗି ତ ଏକ ନମ୍ବର କଲେକ୍ସନ ଏ। ଦେଖୁନ୍, ମାତ୍ର 1700 ଟଙ୍କାରେ ଆସୁଛେ। 1700, 1700, 1700 ଟଙ୍କାର ଡିଜାଇନ ମାନେ ଦେଖୁନ୍ ଆର୍ କଲର ଭେରିଏଣ୍ଟ ମାନେ ଦେଖୁନ୍, କେତନି କେତେ ଗଦା ଗଦା, ଡଲା ଡଲା, ଭାର ଭାର। ଦେଖୁନ୍, ସବୁ 1700। ସବୁ ବି 1600, 1700ର ଶାଢ଼ୀ ମାନେ ଅଛେ। ସବୁ ତ ଦେଖି ନାଇଁ ହୁଏ, ଫଟୋ ମାଗଲେ ମିଲିଯିବା। ମିଲିଯିବା। ହଁ। ନେକ୍ସଟ ରେଞ୍ଜ କଲେକ୍ସନ ଦେଖମା, ଆଉ କାଣା ବାହାରି ଯିବା। ଦେଖୁନ୍, ଆର୍ ଗୁଟେ ନୂଆ କଲେକ୍ସନ, ଧଡ଼ି ବାଲା ଏ। ଦେଖୁନ୍, କଲେକ୍ସନ ଦେଖୁନ୍, ବ୍ୟବହାର ଦେବା ଲାଗି ଏକ ନମ୍ବର ଏ। ଇଟା କେତେ ଲଗାବେ? 1700। ମାତ୍ର 1700 ଟଙ୍କା। ଦେଖୁନ୍, କଲର ମାନେ ଦେଖୁନ୍, ଇଟା ସୁମତି ଆଉ ଲାଲ କଲର ଥି ଅଛେ। ଇଟା ଦେଖୁନ୍, ଖଇରିଆ କଲର ଆଉ ଲାଲ କଲର ଥି ଅଛେ। ଇ ସବୁ 1700 ଟଙ୍କା। ଦେଖୁନ୍, କମ୍ ଦାମରେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆସିଛେ। 1700, 1700। 2 ମାସ ଆଗରୁ ଏଇଟା 2200 ଟଙ୍କା ଥିଲା, ଇହାଦେ ଆପଣମାନଙ୍କୁ ମିଲୁଛେ 1700 ଟଙ୍କାରେ। ଦେଖୁନ୍, ଭେରାଇଟି ମାନେ ବହୁତଟେ ଆସୁଛେ। ଇଟା ଗୁଟେ ଦେଖୁନ୍, ସୁମତି ଆଉ ଲାଲ କଲର ଥି ଅଛେ, ଇଟା ବି ପଡ଼ବା 1700। ବଢ଼ିଆ ବଢ଼ିଆ ସୁନ୍ଦର କଲେକ୍ସନ। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ, ଶାଗୁଆ ଲାଲ, ଇଟା ବି ପଡ଼ିଯିବା ଆପଣମାନଙ୍କୁ 1700 ଟଙ୍କା। ଆପଣମାନେ ଇନେ ଆସୁନ୍, ଆପଣମାନଙ୍କୁ ଅନଲାଇନ ଥି ମିଲବା ଆର୍ ଅଫଲାଇନ ଥି ବି ମିଲବା, ଦୁହି ସୁବିଧା ଇନେ ଆଭେଲେବଲ ଅଛେ। ଦେଖୁନ୍ ଭେରାଇଟି, 1700, 1700। ଆର୍ 10 ଦିନ ଆଗରୁ ଇଟା 1800 ଥିଲା, ଇହାଦେ ହେଇଯାଇଛେ 1700। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍, ମେରୁନ୍, ଇଟା ମେରୁନ୍ ନା? ମେରୁନ୍ ଆଉ ମଠା ନା? ହଁ, ହଁ। ଠିକ୍, ଠିକ୍, 1700। ନେକ୍ସଟ ଆମେ ରେଞ୍ଜର କଲେକ୍ସନ ଦେଖମା। ଇଟା ଟିକେ ଅଧିକା ପଡ଼ବା ବୋଧେ, 50-100? ହଁ। ଇଟା କେତେ କହୁଛନ୍? ଇଟା 2200। 2200 ପଡ଼ବା। ଦେଖୁନ୍, 2200 ରେଞ୍ଜରେ ଆସବା। ଦେଖୁନ୍, ନୂଆ ପ୍ୟାଟର୍ନ, 2200 ରେଞ୍ଜରେ ଆସିଯିବା। ଇ ରେଞ୍ଜରେ ଆଉ କିଛି ବାହାରିବା କି ଦୁସରା ଦାମ ଦେଖମା? ଦେଖୁନ୍, 2200, 2200 ଟଙ୍କାର ପ୍ୟାଟର୍ନ ମାନେ ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଶସ୍ତା, ମହଙ୍ଗା, ମିଡିୟମ ସବୁ କିଛି ଗୁଟେ ଭିଡିଓରେ ଦେଖମା। ଦେଖୁନ୍, ସବୁ ବାଛି ବାଛି ଦେଖଉଛନ୍ ନୂଆ ନୂଆ କଲେକ୍ସନ ମାନେ। ଇଟା ସେ ପାନପତ୍ରୀ ଡିଜାଇନ ବାଲା କଲେକ୍ସନ ଦେଖୁନ୍, ଇଟା ତ 2200 ନାଇଁ ପଡ଼େ, ଜହ ପଡ଼ବା। ଇଟା 2300। ଇଟା 2300 ପଡ଼ବା। ଦେଖୁନ୍, 2500, 2600, 2700 ଟଙ୍କା ଶାଢ଼ୀ 2300 ଟଙ୍କା ହେଲାନ। ଦେଖୁନ୍, ମହଙ୍ଗା ଡିଜାଇନ ଶାଢ଼ୀ, ମାନେ ସାନ୍ ଶାଢ଼ୀରେ ଡିଜାଇନ ହେଇଛେ। ଦେଖୁନ୍, ଇଟା କେତେ କହୁଛନ୍? ଇଟା ବି 2300। 2300 ରେଞ୍ଜରେ ଆସବା। ଦେଖୁନ୍, କଲେକ୍ସନ ମାନେ ମହଙ୍ଗା ମହଙ୍ଗା ଶାଢ଼ୀର ଡିଜାଇନ। ଇଟା ତାର କଲର ମାନେ। 2300 ଟଙ୍କାରେ। ଦେଖୁନ୍, 2300 ଟଙ୍କାରେ ଭେରାଇଟି ଦେଖୁନ୍। ଦମ୍ ଧରୁନ୍, ଆପଣମାନକୁ ପ୍ରିୟମ୍ବଦା ବହେନକର ପୁରା ହେଭି ହେଭି କଲେକ୍ସନ ମାନେ ଦେଖା ହେବା। ଇଟା 2300 ଟଙ୍କା, ଇଟା ବି ପଡ଼ବା 2300 ଟଙ୍କା। ଦେଖୁନ୍, ଶସ୍ତା ଦାମରେ ଏକ ଏକ କ୍ୱାଲିଟି ନମ୍ବର କଲେକ୍ସନ ଦେଖୁନ୍। ଗୁଟେ ଦେଖୁନ୍, ଇଟା ଗୁଟେ ବଢ଼ିଆ କଲେକ୍ସନ ଦେଖୁଛନ୍। କାମ ଦେଖୁନ୍ କେନ୍ତା ହେଇଛେ, ମୟୂରୀ ପଏଣ୍ଟ ଡିଜାଇନ। ଇଟା ବି ଆସିଯିବା 2300 ଟଙ୍କାରେ। ଦେଖୁନ୍, ଓନ୍ଲି ଅନ୍ 2300 ଟଙ୍କା। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, କେନ୍ ହିସାବେ ଥାପି ମରା ହେଇକିରି ରଖା ହେଇଛେ। ଦେଖୁନ୍, ରେଡ୍ ଆଣ୍ଡ ମାନେ ଗୁଟେ ସେ ପିସ୍ତା ଗ୍ରୀନରେ ଦେଖଉଛନ୍, ସେଟା ବି 2300, ତାର ଉପରଟା ବି 2300। ଦେଖୁନ୍, ଦନାଦନ ଦନାଦନ ହିସାବେ କଲେକ୍ସନ ମାନେ ଆସୁଛେ। ନଜର ଆପଣ ମାନେ ବିଲକୁଲ ବି ଇଆଡ଼୍ ସିଆଡ଼୍ ନାଇଁ କରବେ। ମୋର୍ ଇଟା ରିକ୍ୱେଷ୍ଟ, ପ୍ଲିଜ ପ୍ଲିଜ, ବିଲକୁଲ ବି ନଜର ଇଆଡ଼୍ ସିଆଡ଼୍ ନାଇଁ କରବେ। 2500। ଇଟା ଟିକେ ଅଧିକା କାମ ହେଇଛେ। ଦେଖୁନ୍, ଆପଣଙ୍କୁ 2500 ରେଞ୍ଜରେ ମିଲୁଛେ। ଆପଣମାନେ ଆରାମସେ ଆଫୋର୍ଡ କରିପାରବେ, ଘିନି ପାରବେ, ବ୍ୟବହାର କରିପାରବେ। ଦେଖୁନ୍, ଇଟା ବି ପଡ଼ବା 2500। ଇଟା ମାନେ ଡାର୍କ କଫି ହେ। ଦେଖୁନ୍, ଟି ବ୍ଲୁ ଆଉ ବ୍ଲାକ୍, 2500। ସବୁ ସିଙ୍ଗଲ ସୂତା ଧଡ଼ି କଲେକ୍ସନ ମାନେ ଆସୁଛେ। ହେଲେ ମୁଇଁ ଗୁଟେ ଜିନିଷ କ୍ଲିୟର କରି ଦଉଛେ, ଇ ସବୁଥି ଲେକିନ୍ ବ୍ଲାଉଜ ପିସ୍ ନାଇଁ ଆସେ। ଯେନ୍ଥି ବ୍ଲାଉଜ ପିସ୍ ଆଏବା ଆମେ କ୍ଲିୟର କରମୁ। ଦେଖୁନ୍, ବଢ଼ିଆ କଲେକ୍ସନଟେ, ହଳଦୀ ଲାଲ। ଇଟା କେତେ ଲଗାବେ? ଏଇଟା 2300। 2300 ଟଙ୍କା ପଡ଼ବା। ତ ପ୍ରିୟମ୍ବଦା, ଟିକେ ଜଲଦି ଜଲଦି ଦନାନ ଦନାନ କରି ଦେଖୁନ୍, ଆଜ୍ କାହେ ଟିକେ ହେଲୁଆ ହଉଛ, ଦେହ ପାଇଁ ଠିକ୍ ଅଛେ ତ? ଠିକ୍ ଅଛେ ନା? ଦେଖୁନ୍, ଇଟା ବି କେତେ? 25 କି 23? 25। 2500, ଠିକ୍। ଇହାଦେ ଆମେ ଟିକେ ଉଁଚା ଦାମ କେ ଯିମା, ଆଉ ନୂଆ ନୂଆ କଲେକ୍ସନ ଦେଖମା, ଆଉ ଦାମ ମାନେ ବି ଜାନମା। ଦେଖୁନ୍, ମିଲନ ସବଟା ସାଙ୍ଗେ ମିଲୁଛେ। ଇଟା କେତେ କହୁଛନ୍? 3200। 3200 ରେଞ୍ଜରେ ଆସୁଛେ କଲେକ୍ସନ। ଦେଖୁନ୍, ଡବଲ କଲର, ଡବଲ ଡିଜାଇନ, ସୂତା ଧଡ଼ିରେ ମିଲୁଛେ। ଇଟା ଗୁଟେ ନୂଆ କଲେକ୍ସନ ଦେଖାଲେ। ଇଟା କେତେ ପଡ଼ିଯିବା? 3700। 3700 ଟଙ୍କା। ଦେଖୁନ୍, ପୁରା ଭଲ ଭାବେ ଦେଖୁନ୍, 3700। ନେକ୍ସଟ କଲେକ୍ସନ ଦେଖୁନ୍, world famous collection, world famous. ଦେଖୁନ୍, ୱାର୍ଲଡରେ ଫେମସ୍ ଏଇ ଶାଢ଼ୀ। ଇଟା ଇଥର କେତେ ଲଗାବେ? 3600। ୱାଓ, ବହୁତ ବଢ଼ିଆ ଖୁସି ଖବର, 100 ଟଙ୍କା ଶସ୍ତା ହେଇଗଲା ୱାର୍ଲଡ ଫେମସ୍ ସମ୍ବଲପୁରୀ ଶାଢ଼ୀ। ନେକ୍ସଟ ଦେଖୁନ୍, ୱାଓ, 3D work Sambalpuri ଶାଢ଼ୀ, ସିଙ୍ଗଲ ସୂତା ଧଡ଼ିରେ ମିଲୁଛେ। ଦେଖୁନ୍, 3D ପ୍ୟାଟର୍ନରେ। ଇଟା କେତେ କହୁଛନ୍? 3300। 3300। ସବୁ ସିଙ୍ଗଲ ସୂତା ଧଡ଼ି କଲେକ୍ସନ ହେ। ଦେଖୁନ୍, ହେଇ ଟାଇପର ଆର୍ ଗୁଟେ କଲେକ୍ସନଟେ ଦେଖୁଛନ୍। ଇଟା କେତେ ବୋଲୁଛନ୍? 3500। 3500। 3300। 3300। ହଁ। ପୁରା ଠିକ୍ ତ? ହଁ, ହଁ। ଚାଲ, ଠିକ୍। ଦେଖୁନ୍, କଲେକ୍ସନ ଭେରାଇଟି। ଇଟା ଗୁଟେ ଦେଖୁନ୍, କେନ୍ତା କାମ ହେଇଛେ ଯେ, ପୁରା ଭଲସେ ଦେଖୁନ୍, ମହଙ୍ଗା ଶାଢ଼ୀ ପିନ୍ଧଲା ଲେଖେନ୍ ଲାଗବା। ଦେଖୁନ୍, ପୁରା ବଢ଼ିଆ ସେ। ଇଟା ଆମକୁ କେତେ ଲଗେଇଦେବେ? 3300। 3300 ଟଙ୍କା। ଦେଖୁନ୍, ପୁରା ଇ ଦେଖୁନ୍, ଇଟା 2024 ମସିହାର କଲେକ୍ସନ। ଦେଖୁନ୍, ଆଘ କେନ୍ତା ଡିଜାଇନ ବାହାରୁଥିଲା, ଆର୍ ଏବେ କେନ୍ତା ଡିଜାଇନ ବାହାରୁଛେ। ଦେଖୁନ୍, ସମ୍ବଲପୁରୀ, ଇଟା କେତେ ଲଗାବେ? 3300। 3300। ଆର୍ ଇଟା ତ କାଣା କହେମି, ପୁରା ଦେଶ ବିଦେଶ ନେ ପୁରା ଚହଲ ମଚେଇ ଦେଇଛେ ଇ କଲେକ୍ସନଟା। ଦେଖୁନ୍, ଇତର ଇଟା କେତେ କହୁଛନ୍ ଇ ଶାଢ଼ୀ? 3300। 3300 ଟଙ୍କା। ଦାମ କମିଛେ ଗଲା ଥର ଅପେକ୍ଷା। ଦେଖୁନ୍, ଇ କଲେକ୍ସନ, ଇଟା ବି ବହୁତ ଚଲୁଛେ, ବହୁତ ଡିମାଣ୍ଡିଂ କଲେକ୍ସନ ହେ। ଦେଖୁନ୍, ବେଶୀ ମାନେ ଇଟା ପସନ୍ଦ ହେସି ଇ ଶାଢ଼ୀ। ଭଲସେ ଦେଖୁନ୍, ଇଟା କେତେ ଲଗାବେ? 3200। 3200 ଟଙ୍କା। ଭେରାଇଟି ମାନେ ସବୁ କିଛି ଆପଣମାନେ ଦେଖୁନ୍, ପୁରା ସେଲ୍ ହିସାବେ ଆପଣଙ୍କୁ କଲେକ୍ସନ ଦେଖା ହଉଛେ, ଦରାନ ଦରାନ ସବୁ କଲେକ୍ସନ ଦେଖା ହଉଛେ। ଫଟାଫଟ ଆପଣମାନେ ଦେଖୁନ୍, ବିଲକୁଲ ବି ନଜର ଇଆଡ଼େ ସିଆଡ଼େ ନାଇଁ କରବେ, ନାହେଲେ କଲେକ୍ସନ ମାନେ ପାର ହେଇଯିବା। ଇଟା କେତେ ଲଗାଉଛନ୍? 3300। 3300, ପ୍ରଜାପତି ଡିଜାଇନ କଲେକ୍ସନ, 3000। 3200। ଓହୋ, 100 ଟଙ୍କା ଆର୍ ଶସ୍ତା ହେଇଗଲା, 3200। ଠିକ୍। ଏଟା ତାର କଲର ଅଛି। 3200। ହଁ। ପ୍ରଜାପତି କଲେକ୍ସନ, 3200, 3200। ତେରୁ ଆସିଗଲା ନୂଆ କଲେକ୍ସନ। ଦେଖୁନ୍, ନୂଆ କଲେକ୍ସନ। ଦେଖିପାରୁଛନ୍, ଲାଇଟ୍ କଲର କେତେ ବଢ଼ିଆ ଲାଗୁଛେ, ଡିଜାଇନ ବି ବଢ଼ିଆ ହେଇଛେ। ଆର୍ ଇଟା ସିଙ୍ଗଲ ସୂତା ଧଡ଼ି କଲେକ୍ସନ ହେ। ଆଞ୍ଚଲର ବାନ୍ଧ କାମ ଦେଖୁନ୍, କେତେ ତକ୍ ପଡ଼ବା ଇଟା? 3200। 3200। ତ ଆମକୁ ବ୍ଲାଉଜ ପିସ୍ ବାଲା କଲେକ୍ସନ କେତେଟା ଦେଖାବେ ତ ଆଜି? ଏଟା ବ୍ଲାଉଜ ପିସ୍ ବାଲା। ଆଚ୍ଛା, ଇଟା ସବୁ ବ୍ଲାଉଜ ପିସ୍ ବାଲା ହେ। ହଁ, ହଁ। ତ ଇହାଦେ ଆମେ ଯାହା ଦେଖୁଛୁ ବ୍ଲାଉଜ ପିସ୍ ବାଲା ହେ। ବ୍ଲାଉଜ ପିସ୍। ବଢ଼ିଆ, ବଢ଼ିଆ। ଆମକୁ ବତାବାର କଥା ପହଲାନୁ, ଇଟା କେ 3000 କେତେ ବୋଇଲେ? 3300। 3300। ଏଟା ତାର ଅଲଗା କଲର। ଆଚ୍ଛା, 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 ଆଚ୍ଛା। ଆର୍ ଇ ଯେନ୍ ମାନେ ଗୁଟେ ସପ୍ଟା ଡିଜାଇନ ଦେଖଉଛନ୍, ଇଟା ହଳଦୀ ବାଲା କେତେ କହୁଛନ୍? ଏଟା 3400। 3400 ଟଙ୍କା। ଦେଖୁନ୍ କଲେକ୍ସନ କେତେ ବଢ଼ିଆ ଲାଗୁଛେ, ଲାଇଟ୍ କଲରରେ ମିଲନ ସପ୍ଟାରେ ମିଲୁଛେ, ଦେଖି ପାରୁଛନ୍ ବକ୍ସ ବକ୍ସ ଡିଜାଇନ ହେଇଛେ। ଆର୍ ଇ ପ୍ୟାଟର୍ନ ବହୁତ ମହଙ୍ଗା ପଡ଼ସି, ଫେର୍ ବି ଆମେ ଜାନମା କେତେ ପଡ଼ବା ଯେ, କେତେ କହୁଛନ୍ ଯେ। 3000। ଖାଲି 3000? ହଁ। ବଢ଼ିଆ ସୁନ୍ଦର କଲେକ୍ସନ, ବକ୍ସ ଡିଜାଇନରେ ମିଲୁଛେ। ନେକ୍ସଟ ଦେଖୁନ୍, ଇ କଲେକ୍ସନ ବି ବହୁତ ଜୋରସୋର ଚଲୁଛେ। ପୁରା ଦେଖୁନ୍, ପୁରାବାଟା ମୁସ୍କିଲ ହେ, ଇନ୍ତା ଟାଇପର କଲେକ୍ସନ ହେ। ପୁରା ଭଲସେ ଦେଖୁନ୍, ପିନ୍ଧିଛନ୍ ବେଲେ ଏତେ ସୁନ୍ଦର ଲାଗ୍ସି ଇ ଶାଢ଼ୀ, କାଣା କହେମି। ଇଟା କେତେ ଲଗାବେ? 3700। 3700 ଟଙ୍କା। ଆର୍ ଗୁଟେ ଦେଖୁନ୍, କେତେ ସୁନ୍ଦର, ଶଗଡ଼ ଗାଡ଼ି ଏନ୍ତା ସବୁ ଡିଜାଇନ ମାନେ ହେଇଛେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ। ଇଟା ଟିକେ ମେହେନ୍ଦି ଆର୍ ୟେଲୋ ମିକ୍ସ ଅଛେ। ଦେଖୁନ୍, ବହୁତ ବଢ଼ିଆ କଲର ହେଇଛେ, ଦେଖି ପାରୁଛନ୍। ଡିଜାଇନ ପୁରା ଭଲସେ ଦେଖୁନ୍, ସାଙ୍ଗେ ସାଙ୍ଗେ ଅର୍ଡର ଦେବେ, ଇଟା ବେଶୀ ଷ୍ଟକ୍ ନାଇନ। ଆର୍ ଦେଖୁନ୍, ଇଟା କେତେ ଲଗାବେ? 4000। 4000 ଟଙ୍କା। ଅନଲାଇନ ଅଫଲାଇନ ସବୁ ଇନେ ସୁବିଧା ଅଛେ, ଯେନ୍ତା ଆପଣଙ୍କୁ ଦରକାର ହେନ୍ତା ଆପଣଙ୍କୁ ସୁବିଧା ମିଲବା। ଦେଖୁନ୍, ମାଛ ଡିଜାଇନ କଲେକ୍ସନ, ଆର୍ ଇ ଶାଢ଼ୀ ବି ବହୁତ ମାନେ ଚଲୁଛେ। ଆପଣ ମାନେ ଭଲସେ ଦେଖୁନ୍, ସୋଝ ଦେଖବାକେ ଏତ୍କି ସୁନ୍ଦର ଲାଗୁଛେ, ପିନ୍ଧବେ ଆର୍ ସୁନ୍ଦର ଲାଗବା। ଇଟା କେତେ ଲଗାବେ? 4300। 4300 ଟଙ୍କା। ଦେଖୁନ୍, ସବ୍ ମିଲନ ସପ୍ଟାରେ ଆପଣମାନଙ୍କୁ ମିଲୁଛେ। ଆର୍ ଆପଣମାନେ ଜାନିଛନ୍ ମିଲନ ସପ୍ଟା କେତେ ଡିମାଣ୍ଡିଂ ଶାଢ଼ୀ ଏ, ଆର୍ କେତେ ମହଙ୍ଗା ଶାଢ଼ୀ ଏ, ଆର୍ ସେଥି କେତେ ଅଧିକା କାମ ହେଇଥିସି, ଆପଣମାନେ ସବୁ ଜାନିଛନ୍। ଇଟା କେତେ ଲଗାବେ? 4300। 4300। ଦେଖୁନ୍, ଇଟା ବି ଆପଣମାନଙ୍କୁ ବକ୍ସ ଡିଜାଇନରେ ମିଲୁଛେ। ଇତାର କାମ ପହଲା ଦେଖୁନ୍, ଦାମଟା ଆମେ ଜାନମା। କେତେ ଲଗାବେ? 4500। 4500। ଦେଖୁନ୍, କଲେକ୍ସନ ମାନେ, ଭେରାଇଟି ମାନେ ଦେଖୁନ୍, ସବୁ ଆଫୋର୍ଡେବଲ ପ୍ରାଇସ୍ କଲେକ୍ସନ ମାନେ, ଆପଣ ମାନେ ଆରାମସେ ଘିନି ପାରବେ, ପରଚେସ କରି ପାରବେ। ଲୁକ୍ ଦେଖୁନ୍ କେନ୍ତା ଆସୁଛେ, ଦେଖୁନ୍ ସ୍କ୍ରିନରେ। ଇଟା କେତେ କହୁଛନ୍? 4700। 4700 ଟଙ୍କା। ଦେଖୁନ୍, 4700 ରେଞ୍ଜ ରଖିଛନ୍। ଆର୍ ଗୁଟେ କଲେକ୍ସନ ଦେଖୁନ୍, ମିଲନ ସପ୍ଟାରେ ଆପଣଙ୍କୁ ମିଲୁଛେ। ଖାଲି ଦେଖୁନ୍, ସେ ବାନ୍ଧ ପଡ଼ିଛେ ମିଲନ ସପ୍ଟାରେ। ଆର୍ ଦେଖୁନ୍, ଫୁଲ ବଡିର ଲୁକ୍ ଦେଖୁନ୍। ଇଟା କେତେ ଆସବା? 4700। 4700 ଟଙ୍କା। ସିଲ୍କ ଧଡ଼ି, ପାଟ ଧଡ଼ିରେ ମିଲୁଛେ, ଦେଖି ପାରୁଛନ୍। ନେକ୍ସଟ ଦେଖୁନ୍, ପେରେ ପେରେ ମଡେଲ, ଡିଜାଇନ କଲେକ୍ସନ ଦେଖୁନ୍। ଇଟା ବି ପାଟ ସୂତାରେ ଆସୁଛେ, ଧଡ଼ି କାମ, ପୁରା ଶାଢ଼ୀର ଲୁକ୍ ଦେଖୁନ୍। ଆର୍ ଇଟା କେତେ ପଡ଼ବା? 4700। 4700। ଠିକ୍, ସବୁ ବଢ଼ିଆ ବଢ଼ିଆ କଲେକ୍ସନ ଦେଖମା। ତାର ଅଲଗା କଲର ଆସବା। ତାର ଅଲଗା କଲର। 4700 ନା? ଠିକ୍, 4700 ରେଞ୍ଜ ଆସୁଛେ। ନେକ୍ସଟ ଦେଖୁନ୍, ଗୁଟେ ବଢ଼ିଆ ପେରେ ପେରେ ମଡେଲ ଦେଖୁଛନ୍, ସପ୍ଟା ୱାର୍କରେ ଆସୁଛେ। ଦେଖୁନ୍, ପାଟ ଧଡ଼ିରେ ଆସୁଛେ। ଦେଖୁନ୍, ପୁରା ଭଲସେ ଡିଜାଇନ ଦେଖୁନ୍। ଇତାର ଦାମ ବି ଆପଣମାନେ ଜାନି ପାରବେ। ଡାଇରେକ୍ଟ ହୋଲସେଲରଙ୍କର ହ୍ୟାଣ୍ଡରୁ ଆପଣମାନେ ଘିନି ପାରବେ ହୋଲସେଲ ଦାମରେ। ଇଟା କେତେ ଲଗାବେ? 5000। 5000 ଟଙ୍କା। ଦେଖୁନ୍, 5000 ଟଙ୍କାର ଶାଢ଼ୀ ପୁରା ବଢ଼ିଆ ସେ ଦେଖୁନ୍। ଇଟା ବି 5000 ପଡ଼ବା? ହଁ, 5000। 5000 ପଡ଼ବା, ନାଇଁ? ତାର ଅଲଗା କଲର ହେ। ଠିକ୍, ଦେଖୁନ୍, ତାର ଅଲଗା କଲର ଭେରିଏଣ୍ଟ ମାନେ ଦେଖୁନ୍, ଇଟା ବି 5000 ପଡ଼ବା? ଇଟା 5200। 5200। ଦେଖୁନ୍, 5200 ଇଟା ପଡ଼ିଯିବା। ସବ୍ ପାଟ ଧଡ଼ି, ରୁଦ୍ରାକ୍ଷ ଧଡ଼ି ବାଲା ହେ। ନେକ୍ସଟ କଲେକ୍ସନ ଆମେ ଦେଖମା। ଇଟା ତାର କଲର ମାନେ ଆସବା। କଲର ମାନେ 5200। ଇଥି ଦେଖୁନ୍, ଧଡ଼ି ସପ୍ଟା ପଡ଼ିଛେ, ଆପଣମାନେ ଭଲସେ ଦେଖି ପାରୁଛନ୍। ଆର୍ ଦେଖୁନ୍, ଇ ଶାଢ଼ୀଟା ଦେଖୁନ୍, ଇ ଶାଢ଼ୀ ଦେଖୁନ୍, ଇଟା ବି ଧଡ଼ି ସପ୍ଟାରେ କାମ ହେଇଛେ, 5200। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍, ସପ୍ଟା କାମରେ ମିଲୁଛେ, ପେରେ ପେରେ ମଡେଲରେ ମିଲୁଛେ, ଭଲସେ ଦେଖୁନ୍, ପାଟ ଧଡ଼ିରେ ମିଲୁଛେ, ଭଲସେ ଆପଣମାନେ ଦେଖୁନ୍। ଆଞ୍ଚଲ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, 5000 କି 5200? 5500। 5500 ଟଙ୍କା, 6000 ଶାଢ଼ୀ, 5500 ଟଙ୍କାରେ, 500 ଟଙ୍କା ଲେସ୍ ହେଇଛେ। ଆର୍ ଇଟା ଗୁଟେ ଦେଖୁନ୍, ନୂଆ କଲେକ୍ସନ, ପୁରାପୁରି ନୂଆ କଲେକ୍ସନ। ଇତାର ପୁରା କାମ ଦେଖମା, ତାର ବାଦେ ଇଟାର ପୁରାପୁରି ସଠିକ୍ ଦାମ ଜାନମା କେତେ ପଡ଼ବା ଯେ। ଆଚ୍ଛା, ଦେଖୁନ୍, ଆଞ୍ଚଲ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, ପୁରା ପ୍ରିୟମ୍ବଦା, ପୁରା ସଠିକ୍ ଦାମ ବତ। 5800। 5800, ଏକ ନମ୍ବର କଲେକ୍ସନ। ଦେଖୁନ୍, ବଡ଼ ଶାଢ଼ୀ ପଲେଇ ଆଏଲା। ଇଟା କେତେ କହୁଛନ୍? 6000। 6000 ଟଙ୍କା। ଦେଖୁନ୍, ଡବଲ ଡବଲ ଧଡ଼ି ସବଟାରେ ମିଲୁଛେ, ଆଉ ପାଟ ଧଡ଼ିରେ ମିଲୁଛେ। ନେକ୍ସଟ କଲେକ୍ସନ ଦେଖୁନ୍, ବିହାଘରିଆ লগନ ମାନେ ଲାଗଲାନ, ସାଙ୍ଗେ ସାଙ୍ଗେ ପହଞ୍ଚୁନ୍, ନୂଆଖାଇ ଆଗରୁ ଘିନି ନଉନ୍, ଦାମ ଇହାଦେ ଶସ୍ତା ଅଛେ। ଦେଖୁନ୍, ଡବଲ ଧଡ଼ି କଲେକ୍ସନ, ପୁରା ଭଲ ଭାବେ ଦେଖୁନ୍, କାମ କେନ୍ତା ହେଇଛେ, ଲାଇଟ କଲର କଲେକ୍ସନ। ଇଟା କେତେ ପଡ଼ବା? 5500 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଡବଲ ଧଡ଼ି, ଇଟା ବି 5000? 5500। 5500। ଦେଖୁନ୍, ଲୁକ୍ କେନ୍ତା ଆସୁଛେ, ଆପଣମାନେ ଭଲସେ ଦେଖୁନ୍, ପୁରା ଶସ୍ତା ହେଇଛେ। ନୂଆଖାଇକେ ଜୁଗବେ ତ ଫେର୍ ଦାମ ବଢ଼ିଯିବା, ଇହାଦେ ଶସ୍ତା ଅଛେ। ଦେଖୁନ୍, ବଢ଼ିଆ କଲେକ୍ସନ ଦେଖୁନ୍। ଇଟା ଟିକେ କଷ୍ଟଲି ପଡ଼ବା ବୋଧେ? ହଁ। ଇଟା କେତେ କହୁଛନ୍? 6000। 6000। ଦେଖୁନ୍ କଲେକ୍ସନ, 6000 ରେଞ୍ଜ ରଖିଛନ୍। ତ ଇ ସବୁ ଡବଲ ଧଡ଼ି ଶାଢ଼ୀ ମାନେ ଆଏ, ଆଉ ଆପଣମାନେ ମେସେଜ କରବେ, ବହିନ ଘରେ ଆପଣମାନଙ୍କୁ ହ୍ୱାଟ୍ସଆପ୍ କରିଦେବେ ସବୁ ଫଟୋ ମାନେ। ଦେଖୁନ୍ କଲେକ୍ସନ। ଡବଲ ଶାଢ଼ୀ ମାନେ 5200, 300 ର ବି ଅଛେ। ଅଛେ। ଫଟୋ ମାଗଲେ ସବୁ ମିଲିଯିବା। ଦେଖୁନ୍, ସବଟା କଲେକ୍ସନ ଇହାଦେ ଆମେ ଦେଖମା ମିଲନ ସବଟାରେ। ଦେଖୁନ୍, କାମ କେନ୍ତା ହେଇଛେ ଦେଖୁନ୍, ଡବଲ ଧଡ଼ିରେ ଆସୁଛେ, ମିଲନ ସବଟାରେ ଆସୁଛେ। ଇଟା କେତେ ତକ୍ ପଡ଼ବା? ଇଟା 8000। 8000 ଟଙ୍କା। ଦେଖୁନ୍, କାମ କେନ୍ତା ହେଇଛେ, ଆପଣମାନେ ଭଲସେ ଦେଖୁନ୍। ସବୁ ଦାମ ଆପଣମାନେ ଜାନି ପାରୁଛନ୍। କଣ୍ଟାକ୍ଟ କରବା ଲାଗି ମୋବାଇଲ ନମ୍ବର ଦିଆ ହେଇଛେ, ଆଡ୍ରେସ ବି ଦିଆ ହେଇଛେ, ଡାଇରେକ୍ଟ ଜୁଡ଼ୁନ୍ ଆର୍ ଆପଣମାନେ ହୋଲସେଲ ଦାମରେ ଡାଇରେକ୍ଟ ଘିନିକରି ନେଇକରି ଯାଉନ୍। ଦେଖୁନ୍, ଇ କଲେକ୍ସନ କେତେ ସୁନ୍ଦର ଲାଗୁଛେ। ଆର୍ ଇଥି ଗୁଠେ ସୁତା କଲା ନାଇନ। ଦେଖୁନ୍, ଇଟା କେତେ ଲଗାବେ? ଇଟା 8500 ର ଶାଢ଼ୀ ଅଛି, ଇଟା 8000 ଲଗା। ଇ ତଲଟା? ହଁ, ହଁ। 8.5 ପଡ଼ବା? ନାଇଁ। 8000। ହଁ। ଠିକ୍, ଠିକ୍। ଦେଖୁନ୍, ଲହରୀ ସବଟା କଲେକ୍ସନ, ଲାଲ ଆଉ ରାମା ଗ୍ରୀନରେ ଆସୁଛେ, ଦେଖି ପାରୁଛନ୍, ଫୁଲ ଗର୍ଜିୟସ ଲାଗୁଛେ। ଦେଖୁନ୍ ସାର୍, ଆପଣମାନଙ୍କୁ ପସନ୍ଦ ହେଇଯିବା। ଦେଖୁନ୍ ଇ ଶାଢ଼ୀ, ଇଟା କେତେ ଲଗାବେ? 8000। 8000 ଟଙ୍କା। ଆଉ ଦେଖୁନ୍ କଲେକ୍ସନ, ପିଙ୍କ କଲର, ମେହେନ୍ଦି କଲରରେ ଇ ଶାଢ଼ୀ ହେଇଛେ, ଆପଣମାନେ ଦେଖି ପାରୁଛନ୍। ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ନା ହେଲେ ଇହାଦେ ସାଙ୍ଗେ ସାଙ୍ଗେ ଇଟା ବୁକ୍ ହେଇଯିବା। ଦେଖୁନ୍, ଆର୍ କିଏ ବୁକ୍ କରି ନେବେ। ଇଟା କେତେ କହୁଛନ୍? 8000 ଟଙ୍କା। ପାଖାପାଖି 1500ରୁ 2000 ଟଙ୍କା ଶସ୍ତା ହିସାବେ ଦାମ ବତା ହଉଛେ। ଦେଖୁନ୍ କଲେକ୍ସନ, ଭଲ୍ ଭାବେ ଆପଣମାନେ ଦେଖୁନ୍, ପୁରା ବଢ଼ିଆ ସେ ଦେଖୁନ୍, କଲେକ୍ସନ ଦେଖୁନ୍, ପୁରା ସୁନା ଲେଖେଁ ଦିଶୁଛେ, ଦେଖି ପାରୁଛନ୍। ଇଟା ଆମକୁ କେତେ ଲଗାବେ? 8000। 8000 ଟଙ୍କା। ଦେଖୁନ୍ ଶାଢ଼ୀ ମାନେ ତ ଆଉ ବେଶୀ କଲେକ୍ସନ ଆମେ ନାଇଁ ଦେଖୁନ୍। ଇନ୍ତା ଟାଇପର ଶାଢ଼ୀ ଆପଣଙ୍କୁ ଦରକାର ତ ନମ୍ବର ଦିଆହେଇଛେ, ଡାଇରେକ୍ଟ ଆପଣମାନେ କଣ୍ଟାକ୍ଟ କରବେ। ଯଦି ମେସେଜର ରିପ୍ଲାଏ ନାଇଁ ମିଲବା ତ ଡାଇରେକ୍ଟ ଆପଣମାନେ କଲ୍ କରବେ, ସେଥି କଲ୍ କରଲେ ବି ଚଲବା। ଇତାର ଦାମ ବତଉନ୍। 8000 ଟଙ୍କା। ଦେଖୁନ୍, ଇଟା ବଢ଼ିଆ ଲାଗୁଛେ। ଦେଖୁନ୍, କଲେକ୍ସନ ଦେଖୁନ୍, ପାଟ ଶାଢ଼ୀ ଭୁଲି ଯିବେ, ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ ଏନ୍ତା ଏ। ଦେଖୁନ୍, ପାଟ ଶାଢ଼ୀ ଭୁଲି ଯିବେ, ସୂତା ଶାଢ଼ୀର କଲେକ୍ସନ ଦେଖୁନ୍। ଇଟା କେତେ ତକ୍ ପଡ଼ବା? 8000 ଟଙ୍କା। ତ ଆଉ ଇଟା ଯେତ୍କି ଡବଲ ଧଡ଼ି ଶାଢ଼ୀ ମାନେ ଅଛେ, ବଡ଼ ଶାଢ଼ୀ ମାନେ ଅଛେ, ଅଧିକା ଦେଖବାକେ ପାଇବାକେ ଚାହୁଁଛନ୍ ତ ବହିନକୁ ଆପଣମାନେ କଣ୍ଟାକ୍ଟ କରବେ। ଠିକ୍, ତ ମୁଇଁ ବାହାରୁଛେଁ ଜଲଦି ଜଲଦି। ଜୁହାର।